ଆରେ ୟାର, ଇ ଏକ୍ଜାମ ପାସ୍‌କେ ପଲେଇ ଆସଲାନ, ମୁଇଁ ଇହାଚିନି କିଛି ନି ପଢ଼ବାର୍ ତାଲି। ଯଦି ମୁଇଁ ଫେଲ୍ ହେଇଗଲେ କେନ୍ତା ହେବା? ଯଦି ମୋର୍ ସାଙ୍ଗମାନେ ପାସ୍ ହେଇଗଲେ କେନ୍ତା ହେବା? ଆରେ ୟାର, ବହୁତ ଡର ଲାଗୁଛେ ଇ ଏକ୍ଜାମକେ। ମୁଇଁ ଠିକ୍ ସେ ଶୁଇ ବି ନି ପାରବାର୍। ଇ ଏକ୍ଜାମ ମୋର୍ ଉପରେ ହାବି ହେଇଯାଉଛେ। ମୁଇଁ ପରୀକ୍ଷାରେ ହାରି ଯିମି କେଁ? ହେଁ, ଏନ୍ତା ଭାବୁଛେ ନତି, ସବୁ ମୋର୍ ଉପରେ ଏନ୍ତା ହେବା ବୋଲି। ତ ଶୁନ୍ ଏକ୍ଜାମ, ତୋର ଔକାତ କାଣା ଅଛେ, ତୁଇ ମତେ ଡରେଇ କରି ହରେଇ ଦେବୁ। ମୁଇଁ ମୋର୍ ପେନସିଲକେ ଘସି କରି ଚୋପ୍ କରି ସାରିଲିନ। ମୁଇଁ ତୋର୍ ସାଙ୍ଗେ ଲଢ଼ବାର୍ ଲାଗି ରେଡି ହେଇ ସାରିଲିନ। ମୋର୍ ଲକ୍ଷ୍ୟ ସିଧା ଆଉ ସାଫ ଅଛେ, ଖାଲି ତତେ ହରାବାରଟା ବାକି ଅଛେ। ଆଜିର ଇ ଟାଇମ ଆଉ ମୋର୍ ବହିକେ ସାକ୍ଷୀ ମାନିକରି ମୋର୍ ଏକ୍ଜାମକେ ଲଢ଼ବାର୍ ଲାଗି କହୁଛେ କି ଆ, ମୁଇଁ ତୋର୍ ସାଙ୍ଗେ ବହୁତ ଲଢ଼ମି, ଆଖରି ସେକେଣ୍ଡ ତକ୍ ଲଢ଼ମି, ଆଖରି ପ୍ରଶ୍ନ ତକ୍ ଲଢ଼ମି। ହେ ପରୀକ୍ଷା, ତୁଇ ଯେତେ ବଡ଼ ଦିଖୁଛୁ, ହେତେ ବଡ଼ ନି ନ ତୁଇ, ତୋର୍ ଆକାର ନକଲି ଏ, ମୋର୍ ଜ୍ଞାନ ବହୁତ ବିଶାଲ ଏ। ଶୁନ୍ ପରୀକ୍ଷା, ତତେ ତ ମୁଇଁ ଇହାଚେ ନି ହରେଇ ପାରମି, ଲେକିନ୍ ତୁଇ ଆସବାରଟା ଲେଟ୍ କରିଦଉଛୁ। ହଁ, ମୁଇଁ ରେଡି ଅଛେ। ଥରେ କାଣା କହୁଛୁ, ମୁଇଁ ହଜାର ବାର ଅଛେ। ତୁଇ ମତେ ଫେଲ୍ କରବାରକେ କୋସିସ ତ କର, ମୁଇଁ ସାବିତ କରିଦେମି ଯେ ମୁଇଁ କେନ୍ସି ଏକ୍ଜାମକେ ନି ଡରେ। ମୁଇଁ ସାବିତ କରିଦେମି ଯେ ମୁଇଁ ତୋର୍ ସବୁ ରୂପକେ ହରେଇ ପାରମି। ଭଲେ ଜାଣା ବି ହଉ, ଗଣିତ ହଉ କି ବିଜ୍ଞାନ ହଉ, ଏଚ୍ ହଉ କି କ୍ୟାଲ ହଉ, ମୁଇଁ ଯେନ୍ଟା ଠାନି ଦେଇଛେ ବେଲେ ସେଟା ଠାନି ଦେଇଛେ। ମୁଇଁ ଏତେ ପଢ଼ମି, ଏତେ ଜ୍ଞାନ ହାସିଲ କରମି ଯେ ତୁଇ ମୋର୍ ଜ୍ଞାନ ଉପରେ ଆଙ୍ଗୁଠି ଉଠାବାରଟା ବନ୍ଦ କରିଦେବୁ, ତୁଇ ହାରିଯିବୁ। ମୁଇଁ ମୋର୍ ସବୁ ଦୁଃଖ, ସବୁ ଅସଫଳତା, ସବୁ ହିନିସ୍ତାର ରିସ୍ମି ଖାଲି ତୋର୍ ଉପରେ କେଚରାମି। ଶୁନ୍ ଏକ୍ଜାମର ଭୂତ, ମୁଇଁ ହଉଛେ ତୋର୍ ଯମଦୂତ। ତୋତେ ମୁଇଁ ଏନ୍ତା ହରାମି ଯେ ତୁଇ ମୋର୍ ସାଙ୍ଗେ ପଙ୍ଗା ନେବାଟା ଛାଡ଼ିଦେବୁ। ତୋତେ ଜଣା ନି ନ, ମୁଇଁ ତୋର୍ ସାଙ୍ଗେ ଲଢ଼ବାରଟା ମୋର୍ କାମ ଏ। ତୋର୍ କ୍ୱେଶ୍ଚନ ପେପର ସବୁ ଶବ୍ଦକେ ଚିରି ଦେମି, ତୋର୍ ସବୁ ପ୍ରଶ୍ନକେ ମାରି କରି ତୋପି ଦେମି। ହଁ, ମୁଇଁ ପଢ଼ମି, ଲିଖମି, ତୁଇ ମତେ ହରାବାରକେ ବହୁତ କୋସିସ କରବୁ, ଲେକିନ୍ ମୁଇଁ ଫେରି ଉଠମି। ଫିଟି ପଡ଼ିକରି ଜିତବାରଟା ବି ମୋର୍ ଜିତ୍ ଏ। ତୋର୍ ଜାନକାରୀ ଲାଗି ମୁଇଁ ବତେଇ ଦଉଛେ, ମୁଇଁ ମୋର୍ ମା ବହିର ପେଟ୍ ଭିତରୁ ଚକ୍ରବ୍ୟୁହ ଭାଙ୍ଗବାରଟା ଶିଖି ସାରିଛେ। ମୁଇଁ ତୋର୍ କ୍ୱେଶ୍ଚନ ପେପର କଲଜା ଫାଡ଼ି ଦେମି। ଶୁନ୍ ଏକ୍ଜାମ, ତୋର୍ ଜାନକାରୀ ଲାଗି ମୁଇଁ ବତେଇ ଦଉଛେ କି ମୋର୍ ମା ବହି ମତେ ବଚନ ଦେଇଛେ କି ତୋର୍ ନିକେ ଯେତେବେଲେ ଲଢ଼େଇ କରି ଯିମି, ସେତେବେଲେ ମତେ ଏନ୍ତା ଜ୍ଞାନର କବଚ ପିନ୍ଧାବା ଯେ ତୋର୍ ଭଲିଆ ଏକ୍ଜାମ ମତେ ଚିରି ବି ନି ପାରେ। ହେନ୍ତା ତ ତୁଇ ମୋର୍ ଦୁଶମନ ନି ସେ, ଲେକିନ୍ ଶଲା ତୁଇ କେବେ କେବେ ମୋର୍ ଉପରେ ହାବି ହେବାର୍ କେ କୋସିସ କରସୁ, ସେଥିର୍ ଲାଗି ମୋର୍ ଭିତରେ ଜୋଶ ଜଲବାଟା ଷ୍ଟାର୍ଟ ହେଇଯାଏସି। ନେହେଁ ତ ତୋର୍ କାଣା କେପାସିଟି ତୁଇ ମତେ ଡରାବୁ? ତୁଇ ଯେତେ ବି ମୋର୍ ଉପରେ ହାବି ହେବାର୍ କେ କୋସିସ କରବୁ, ମୁଇଁ ସେତେ ମୋର୍ ଜ୍ଞାନର କବଚକେ ଆଉ ମଜବୁତ ବନାମି, ଏତେ ମଜବୁତ ବନାମି କି ତୋର୍ ତଲବା ଡାୟମଣ୍ଡର ହେଇଥିଲେ ବି ଖଣ୍ଡ ଖଣ୍ଡ ହେଇଯିବା। ମୋର୍ ଲକ୍ଷ୍ୟ ତୋତେ ଜଣା ନି ନ, ମୋର୍ ଲକ୍ଷ୍ୟ ବହୁତ ବଡ଼ ଅଛେ। ମୁଇଁ ତୋର୍ ଭଲିଆ ପାହାଡ଼କେ ହଜାର ବାର ଫଟେ କରି ଫିକି ଦେମି। ତୁଇ ତ ଗୁଟେ ଛୋଟିଆ ଏକ୍ଜାମ ହୁଏ, ମୁଇଁ ତୋତେ କାଣା ଡରମି? ଇହାଚିନି ତୋର୍ ମୋର୍ ମୁକାବିଲା ଆନ୍ସର ସିଟ୍‌ର ଜଙ୍ଗର ମଇଦାନରେ ହେବା। ତୋତେ ବି ଜଣା ପଡ଼ିଯିବା ଯେ ଜିତ୍ ତ ମୋର୍ ହିଁ ପକ୍କା ହେବା। ଜୟ ହିନ୍ଦ, ବନ୍ଦେ ମାତରମ୍।